ହେ, ହ୍ୟାଲୋ ଗାଏସ୍, ଜୟ ମା ସମଲେଇ। ଆମେ ଯାଉଛୁଁ ଆଜି ରେସିପିଟି ଯାତ୍ରା ଦେଖି। ମୁଇଁ ପଲେଇ ଆଏସି ମୋର୍ ଦାଦାର୍ ଗାଡ଼ି ଧରିକରି, ଦେଖିଛ, ଲାଲ୍ ଗାଡ଼ି ଗୁଟେ। ତାପରେ ଆମେ ରିସ୍ଗାଁକେ ପଲେଇ ଆଇଛୁଁ। ରିସ୍ଗାଁରେ ରେସିପିଟି ଅଛି, ଇତିହାସ ହିଷ୍ଟ୍ରିରେ ବି ଅଛି। ଦେଖ, ରିସ୍ଗାଁ ଅଭିନୟ ଘର୍। ତାପରେ ମୁଇଁ ଘରକେ ଯେନ୍ତା ଏଣ୍ଟ୍ରି କରସି, ମୋର୍ ଭାଞ୍ଜି ଖୁସ୍ ହେଇଯାଉଥିସି। କାଏଁ ଯେ କି ରେସିପିଟି ଯାତ୍ରା ଦେଖି ଯିମୁ ବୋଲିକରି ତାହାକେ ତୟାର କରିଦେଲାକେ ବହୁତ ଖୁସି ହେଇଯାଉଛେ। ଦେଖି ଯିବାକେ ସରଦା ହେଇକରି ମୋର୍ ଭଞ୍ଜା ଆଘେ ଆଘେ ଦେଇଛେ ଗାଡ଼ିଥି ବସି। ଖରା ବେଶୀ ହଉଥିଲା, ତଥାପି ବସି ଦେଇଛେ ଗାଡ଼ିଥି। ହେଲୋ ହେଲୋ କରି ଯେ ହେଲୋ ହେଲୋ କରିଦେଲା। ତାପରେ କିଛି ଘଣ୍ଟା ପରେ, କିଛି ମିନିଟ୍ ପରେ ବୋର୍ ହେଇଯାସି ଆର୍ ଶୋଇଦେସି ଗାଡ଼ିରେ। ଖରା ବି ତାହାକେ ନାଇଁ ବାଜବାର୍ ନ ବୋଧେ। ତାପରେ ଆମେ ପହଞ୍ଚି ଯାଏସୁଁ ରେସିପିଟିକେ। ଦେଖ, ଏଟା ଏଣ୍ଟ୍ରି ଗେଟ୍। ଆର୍ ଆଗକେ ଆଗକେ ଆପଣମାନକେ ଦେଖୁଛୁଁ, କେନ୍ତା ଆମର୍ ଭଞ୍ଜା ବୋତଲ୍ ଗୁଟେ ଧରିକରି ଚଘୁଛେ, କାଏଁ ଯେ କି ସିଢ଼ି ଚଘବା ବେଲେ ବହୁତ ଶୋଷ୍ ଲାଗ୍ସି ତ, ହେଥିର୍ କାଜେ ଆମେ ପାଣି ବୋତଲ୍ ଦୁଇଟା ଧରିକରି ଆଇଛୁଁ। ମୋକେ ଧରିଦେଲା ଆଉ ସେ ଆଗେ ଆଗେ ଚାଲଲା। ବୋଧେ ଆଘରୁ ଲୋକ୍ ଆସି ଯାଇଥିସନ୍। ମୋର୍ ଭେନେ, ନାନୀ ମାନେ, ଭାଞ୍ଜି, ଚିଲ୍ ମେଲଛା ଯେନ୍ତା ଧରିକରି ଆଇଛନ୍ ଦେବୀକେ ଚଢ଼ାବା କାଜେ। ଆଉ ଇ ପାଖେ ଗୁଟେ ଅଛି, ଅଟୋମେଟିକ୍ ସବୁବେଲେ କାଜେ ପଥରେ ପାଣି ରହେସି ନା। ଯେତେ ଖରା ବି ହେଲେ ଥଣ୍ଡା ଲାଗୁଥିସି ପାଣି, ଏଇଟା ଦେଖ। ଆଉ ଆମେ ଏବେ ସିଢ଼ି ଚଘବାତି ଚାଲନୁ। ଆଗକେ ଆଗକେ ଦେଖୁଛେଁ ଶିବଲିଙ୍ଗ ଗୁଟେ। କେତେଟା ସିଢ଼ି ଚଘଲା ପରେ ମୁଇଁ ଦେଖିଦେସି ଭଗବାନ ଗୌତମ ବୁଦ୍ଧକେ। ହେଲେ କାଁ କରବ, ତାଙ୍କେ ଭଲସେ ରିପେୟାର କରି ନି ପାରବାର୍ ମାନେ। ଆଉ ଆଗକେ ଆଗକେ ଦେଖୁଛେଁ, ଚଢ଼ୁଛେଁ ଆଗକେ, କେନ୍ତା ହଉଛେ ଦେଖ। ଏତେ ଉପରକେ ପଳେଇ ଆସିନି, ତଲକେ ଦେଖି ଦେସି ଛନେ ବୋଲିକେ ଦେଖି। ତାର୍ ପରେ ମୋର୍ ଭେନେ ହାରି ଯାଏସନ୍ ହେନ୍ତା। ହେନ ଦେବା କାଜେ, ହେନ ଲଗାବେ ମାର୍ କାଜେ। ତାରପରେ କିଛି ସମୟ ପରେ ଦେଖନି ଯେନ୍ତା କି ଯେ ବଜା ବାଲେ ବି ଆସି ଯାଇଥିସନ୍। ବଜା ବାଲେ ସିଢ଼ି ଚଢ଼ି ଚାଲଲା ପରେ ମୁଇଁ କହେସିଁ ଯେ ଚାଲ ଭେନେ ଯିମା ଆମେ ବି କହିକରି। ତ କିଛି ଟାଇମ୍ ଅଟକି କରି ଆମେ ବି ବାହାରି ପଡ଼ସୁଁ ଏ ସିଢ଼ି ଚଘବା କାଜେ। ସିଢ଼ି ଚଘୁଛୁଁ, ଆଗକେ ଦେଖ କେତେ ଲୋକ୍, ପଛଆଡ଼େ ବି ବେଶୀ ଲୋକ୍ ଅଛନ୍। ତାପରେ ଜୁତା ଜୁତି ରଖିଦେଇ କରି ଆମେ ଉପରକେ ଚଢ଼ି ଦେସୁଁ, ଆର୍ ଉପରକେ। ଦେଖ, ଏନ ଗୁଟେ ଗୁମ୍ଫା ଗୁଟେ ଅଛେ, ଭିତରକେ ଯାଇକରି ଗୁମ୍ଫା ଅଛେ ବୋଲି କହେସନ୍, ମୁଇଁ ତ କେବେ ନାଇଁ ଯାଇ। ଆଉ ତାପରେ ମୋର୍ ଭେନେ ଚପଲ୍ ରଖିଦେସନ୍। ଆଗ୍ ଟିକେ ଦେଖିଦେସିଁ କିଏ କିଏ ଆଉଛନ୍ ପଛାଡ଼ି। ବହୁତ ବହୁତ ଭଲ୍ ଲାଗୁଥିସି ସିନ୍ଟା। ତାରପରେ ମୁଇଁ ଆର୍ ଆଗକେ ଆଗକେ ଚଢ଼ି ବସସିଁ। ତଲକେ ଦେଖିଦେଲେ ବହୁତ ଭଲ୍ ଲାଗୁଛେ, ସିନ୍ ବହୁତ ବଢ଼ିଆ ଲାଗୁଛେ। ତାପରେ ଏଇ ପାଖକେ ପଲେଇ ଆସୁଁ, ମନ୍ଦିର ପାଖକେ। ଆଉ ଇନ କଥା କଥି ହେଇଦେସୁଁ। ଇନ ଦେଖ କେନ୍ତା ଭଲ୍ ଲାଗୁଛେ ସିନ୍ଟା। ଖରା ବି ବେଶୀ ହଉଥିସି, ମଜା ନାଇଁ ଲାଗୁସି, ପୁରା ବହୁତ ଖରା ହଉଥିସି, ପୁରା ଶୋଷ୍ ଲାଗି ଯାଇଥିସି ଆମକୁ। ପାଣି ତ ସରି ଯାଇଥିସି ନା। ଆର୍ ଲୋକମାନେ ଆସି ବସୁଥିସନ୍, ବୋଧେ ସରବାର୍ ନି, ଯେନ୍ ପ୍ରକାରେ ଲୋକ୍ ଆସୁଛନ୍ ଯେତେକୁ। ତାପରେ ମୁଇଁ ପଲେଇ ଆଏସି ପୂଜା ପାଖ୍କେ, ପୂଜା ଯେନ୍ କରସନ୍ ଏ ପାଖ୍କେ। ଆଉ ଦେଖିଥିସି ଯେ ପୂଜା ମାନେ ଷ୍ଟାର୍ଟ କରି ଦେଇଥିସନ୍ ନା, ପୂଜା ପତର୍ ଷ୍ଟାର୍ଟ ହେଇଯାଇଥିସି। କିଛି ସମୟ ପରେ ଆରମ୍ଭ ହେଇଯାଏସି ପୂଜା, ତା ପଛେ ଦେବୀ ଚଢ଼ି ଯାଏସନ୍। ଦେଖ କେନ୍ତା ଚଢ଼େଇ ଦଉଛନ୍ ପୁରା। ଦେବୀ ବହୁତ ଭଲସେ ଚଢ଼ୁଛନ୍, ପୁରା ନାଚା ନୁଚି କରୁଛନ୍। ତାପରେ ମା'ର୍ ତାଙ୍କର୍ ବସ୍ତ୍ର ପିନ୍ଧେଇ ଦେସନ୍ ମା'କେ ଆଜ୍ଞା ମାହି କରି। ଏଟା ହଉଛନ୍ ମା ରେସିପିଟେନ୍। ରେସିପିଟେନ୍ ମା ତାଙ୍କୁ ଚଢ଼ିଛନ୍। ତ ତାଙ୍କର୍ ଡ୍ରେସ୍ ଫ୍ରେସ୍ ଯେନ୍ଟା ରହେସି ସେଟା ପିନ୍ଧିକରି ପୁଆଲ୍ ବାନ୍ଧି ଦେସନ୍ ଗାମଛା। ଆଉ ଫୁଲ୍ ଫୁଲା ଯେନ୍ଟା ମା'କେ ଚଢ଼ାବାର୍ ପଡ଼୍ସି, ସେଟା ଚଢ଼େଇ ଚଢ଼ା ଦେସନ୍। ଦେଖୁଥିବ। ତାପରେ ଆଉ ଗୁଟେ ସାଇଡ୍‌କେ ଦେଖିଥିସି ଯେ ମା ଭଣ୍ଡାର ଘରେ ଚଢ଼ିଥିସନ୍, ଇଆଡ଼େ ତ ମା ରେସିପିଟେନ୍ ଚଢ଼ିଛନ୍, ଇଆଡ଼େ ଆଉ ଗୁଟେକେ ମା ଭଣ୍ଡାର ଘରେ ଚଢ଼ି ଦେଇଥିସନ୍। ଇଆଡ଼େ ବି ନାଚା ଡେଗା କରୁଥିସନ୍, ଇଆଡ଼େ ବି ମା ରେସିପିଟେନ୍ ନାଚା ଡେଗା କରୁଥିସନ୍। ବହୁତ ଖୁସିରେ ନାଚା ଡେଗା କରୁଥିସନ୍ ପୁରା। ତାପରେ ସିଆଡ଼େ ମା ଭଣ୍ଡାର ଘରେ ତାପରେ ଦର୍ଶନ କରବା ଲାଗି ମୋର୍ ପାଖକେ ସଭେ ପଲେଇ ଆସନ୍ ଦର୍ଶନ କରବା ଲାଗି, ତାଙ୍କର୍ କଥା ଶୁଣବା କାଜେ, ତାଙ୍କେ ଦୁଃଖ ଜଣାବା କାଜେ। ମା ସବକର୍ ଦୁଃଖ ଶୁଣବା କାଜେ ବସିକରି ସବୁ ଲୋକର୍ ଦୁଃଖ ଶୁଣୁଛନ୍। ଟୁକେଲ ମାନକୁ ପହେଲା ଛାଡ଼ି ଦିଅ। ତାରପରେ ମୋର୍ ଭଞ୍ଜାକିରି ମୋର୍ ମା ପାଖେ ରଖିଦେସନ୍, କାଏଁ ଯେ ବହୁତ ଦୁଷ୍ଟ ଥିସି ତ, ସେଥିର୍ ଲାଗି ମୋର୍ ଭେନେ ମୋର୍ ଭଞ୍ଜାକେ ନେଇକରି ମା ପାଖେ ଦର୍ଶନ କରାସନ୍। ବହୁତ ଦୁଷ୍ଟ କାଏଁ ଯେ ଅଛେ, ଦୁଷ୍ଟରୁ କେଭେ ସୁଧରି ଯିବା ବୋଲିକରି ସେ କଥା କହିକରି ମା ପାଖେ ନେସନ୍ ମୋର୍ ଭେନେ। चलो। कहाँ जाइए? ତୋର ପରୁଆ କେ ହେଇଗଲେ। ଇଟା ହଉଛନ୍ ମୋର୍ ସାନେ ମା। ଦେଖ, ମା ମା ବୋଇଲେ କେନ୍ତା କଥା ହେବେ ମୋର୍ ସାଙ୍ଗେ, ବହୁତ ଭଲ୍ ଲାଗ୍ସି ତାଙ୍କର୍ କଥା ହେବାଟା। କଥା ତ ନାଇଁ ଜାନବାର୍, ଲେକିନ୍ ଆ, ଆ, ଉ, ଆ କରବାତି ବହୁତ ଭଲ୍ ଲାଗ୍ସି। ତାର୍ ପରେ ସଭେ ଦର୍ଶନ କରି ସାରଲା ପରେ ମୁଇଁ ଲାଷ୍ଟ ଭିଡ଼ିଓ ବନେଇ ଦେସି ଏନ୍ତା।